ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ଇଟା ଦେଖୁନ୍, ପୁରୀ ଷ୍ଟେସନ୍ ନେ ପହଞ୍ଚିଥିଲୁ, କେତନି କେତେ ଭିଡ଼ ଥିଲା। ତାପରେ ଅଟୋ ନେଇକରି ଆମେ ହୋଟେଲ ଗୁଟେ ଖୋଜଲୁ, ସେନେ ଯାଇକରି ରହେଲୁ। ସେନୁ ସିଧା ବାହାରି ଯାଇଥିଲୁ ଗାଧବାର୍ କେ, କାଏଁଯେ କି ସମୁଦ୍ର ଦେଖଲେ ଆଉ ଅଟକି ନି ହୁଏନ। ପହେଲା ଛୁଆମାନେ ବି କହେଲେ, "ଚାଲ ଗଧା ବୁଡ଼ା କର୍ମା, ମଜା ଲାଗ୍ବା" କହେଲେ। ତ ଏଟା ଆମେ ପଲେଇଥିଲୁ, ଆଉ ଏଟା ଆମେ ଚାରି ମାଇ ଛୁଆ, ତିନି ଛୁଆ ଆଉ ମୁଇଁ ଗାଧୁଥିଲି, ଆଉ ସିଂ ବାବୁ କହେଲେ ମୁଇଁ ଟିକେ ପଛେ ଗାଧବି ବୋଇଲେ, ଆଉ ଆମର୍ ଇଟା ଭିଡିଓ ବନଉଥିଲେ, ରେକର୍ଡ କରୁଥିଲେ। ଆଉ ମୁଇଁ ତ ପୁରା ସମୁଦ୍ର ଦେଖଲେ ଛୁଆମାନଙ୍କର ସାଙ୍ଗେ ପୁରା ଛୁଆ ହେଇଯାଏସି। ମତେ ବହୁତ ଭଲ୍ ଲାଗ୍ସି। ମୁଇଁ ମନ୍ ଭରି କରି ଗାଧସି, ଯେତେ ଦିନ୍ ବି ରହେସି ସବୁ ଦିନ୍ ଗାଧସି। ତାପରେ ଇନେ ତ କେତନି କେତେ ଓଟ ପୁରା ଥିସନ୍, ଆଉ ଏତେ ସୁନ୍ଦର ସଜେଇ ଦେଇଥିବେ ଓଟ ମାନଙ୍କୁ ଯେ ନି କହନ। ମୁଇଁ ଇଟା ଯାଇକରି ଛୁଉଥିଲି, ବାକି ପିଟବା ମାରବା କାଏଁ ବୋଇଲି, ଆଉ ତରସରେ ପଲେଇ ଆଇଲି। ଏଟା ଗାଧି ବୁଡ଼ି କରି ଆମେ ଆସି ଯାଇଥିଲୁ ହୋଟେଲ କେ, ଖାଇ ଖୁଆ କରି ଫିର୍ ରୁମ୍ କେ ଗଲୁ, ଟିକେ ରେଷ୍ଟ କଲୁ। ବେଲବୁଡ଼ା ଏଟା ସିଂ ବାବୁ ତାକର ତ ଚାହା ନି ହେଲେ ନି ଚଲେ ନା, ତ ପହେଲା ଚାହା ପିଉଥିଲେ, ଏଇଟା ଏନ୍ଜୟ କରୁଥିଲେ ତାକର ଚାହାକେ। ମୁଇଁ କହିଲି ହାଏ କର ବେଲେ ହାଏ କରୁଥିଲେ ଏଇଟା। ସେ ବହୁତ କହେସନ୍ କି ତୁଇ ମୋର୍ ସାଙ୍ଗେ ଚାହା ପିଇତୁ ବେଲେ ମତେ ଭଲ୍ ଲାଗତା, ଲେକିନ୍ ମତେ ଚାହା ପସନ୍ଦ ନାଇଁ, ତ ମୁଇଁ ଚାହା ନାଇଁ ପିଏଁ। ହଁ, ବ୍ଲାକ୍ କଫି ପିଇସୁଁ ଦୁହି ଲୁକ ସାଙ୍ଗେ। ଆଉ ବେଲୋ ବେଲେ ବି ଦେଖୁନ୍, ଏଇଟା ଛୁଆମାନଙ୍କୁ ଉଠେଇଥିଲି, ଉଠିଛନ୍, ବାହାର ବୋଲୁଥିଲି। ଆଉ ମୁଇଁ ରେଡି ହେଇଯାଇଥିଲି ନ ଏଇଟା ଯିବାର୍ କେ। ଫିର୍ ଛୁଆମାନେ ଏଟା ରେଡି ହେଲେ, ଆଉ ଚାଲ ସଭେ ଯିମା ମାର୍କେଟ ବୁଲି। ବେଲବୁଡ଼ା ତି ବହୁତ ସୁନ୍ଦର ମାର୍କେଟ ବସ୍ସି। ତ ଏଇଟା ଆମେ ଆଇଲୁ ବେଲେ ବାବୁ ଜିଦି କଲା କି ମୋର୍ ଲାଗି ଚକୋଲେଟ୍ ଘିନି ଦିଅ। ତ ଏଇଟା ତାର ବାପା ଚକୋଲେଟ୍ ଘିନି ଦଉଥିଲେ ତାକେ। ତୁଇ କାଣା ନେବୁ କାଁ କହିଲେ, ମୁଇଁ କହିଲି ମତେ ସ୍ପ୍ରାଇଟ୍ ଗୁଟେ ଘିନି ଦିଅ ବୋଇଲେ, ଏଇଟା ସ୍ପ୍ରାଇଟ୍ ଗୁଟେ ଆମେ ଘିନିକରି ଏଟା ପିଉଥିଲୁ। ତାପରେ ଏଇଟା ମାର୍କେଟ କେ ଆଇଲୁ, ଚାରିଆଡ଼େ ଖାଲି ଦୁକାନ ଦୁକାନ, ହଜାର ହଜାର ଦୁକାନ। କେତେ ଟାଇପ୍ ର ଚୁଡ଼ି ଦେଖିବେ, ବେକରଟା, ହାର, ନେକଲେସ୍ ମାନେ। ଆଉ ଦେଖୁନ୍, ବିଚ୍ ରେ ବି କେତେ ଭିଡ଼ ଅଛନ୍। ମାନେ ଇ ଟାଇମ୍ ରେ ବି ପୁରା ଲାଗିଥିସି ବଜାର, ଘୋଡ଼ା ଆଉ ଓଟ ମାନେ ପୁରା ଥିସନ୍ ଇ ଟାଇମ୍ ରେ ବି। ବେଲେ ଏଇଟା ବଡ଼ ବୁଇ ଆଉ ମଝିଆ ବୁଇ କହିଲେ କି ଆମେ ବସ୍ମୁ ଓଟରେ। ମୁଇଁ କହିଲି ହଁ ଯ ବସ ଯ। ବାବୁ କହେଲା ମୁଇଁ ନାଇଁ ବସ, ମୁଇଁ ଏକଲା ଘୋଡ଼ାରେ ବସ୍ବି କହେଲା। ଆଉ ଏମାନେ ଦୁହି ବହେନ୍ ବସ୍ଲେ। କେନ୍ତା ପୁରା ଭୁଆସେନ୍ ଲେଖେ ଓଟକେ ସଜେଇ ଦେଇଥିସନ୍, ଦେଖୁନ୍ କେତେ ସୁନ୍ଦର ଦିଶୁଥିସି ଓଟଟା। ଆଉ ଗୁଟେ ରାଉଣ୍ଡ ଇଟା ଏମାନଙ୍କୁ ମରାଲା ଓଟ ବାଲା। ତାପରେ ବାବୁ ଇଟା ଘୋଡ଼ାତି ବସ୍ବି କହେଲା, ବସ୍ଲା, ବାକି ମତେ ଡର ଲାଗୁଥିଲା ପଡ଼ି ନାଇଁ ଯାଉ ବୋଲିକିନା, ଲେକିନ୍ ବଢ଼ିଆ ସେ ବସିକରି ସେ ବି ଗୁଟେ ରାଉଣ୍ଡ ପୁରା ମାରିକରି ଆସ୍ଲା। ଆଉ ଏଇ ଘୋଡ଼ାର ଆଖିଟା ଏତେ ସୁନ୍ଦର ଦିଶୁଥିଲା ଯେ ଦେଖୁନ୍ ନା କେତେ କ୍ୟୁଟ୍ ଲାଗୁଛେ। ତାରପରେ ଇଟା ହେଲା ସମୁଦ୍ରର ଆରତି। ମୁଇଁ ଏତେ ଥର ପୁରୀ ଯାଇଛେଁ, ବଟ୍ କେଭେ ବି ନାଇଁ ଦେଖିଥାଇ ସମୁଦ୍ରରେ ଆରତି ହେବାରଟା। ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି, ଆଉ ମତେ ବହୁତ ଭଲ୍ ଲାଗଲା। ଯେତେ ଯାହା ନି କହିଲେ ବି ନିଜର କଲଚର ନିଜକେ ଭଲ୍। ତ ମତେ ଆମର୍ ହିନ୍ଦୁ କଲଚରର ଯେତେ ସବୁ ରିଚୁଆଲ୍ ଅଛେ, ମତେ ବହୁତ ଭଲ୍ ଲାଗ୍ସି। ଆଉ ସେ ଭିତରୁ ଇଟା ମୋର୍ ଫାର୍ଷ୍ଟ ଏକ୍ସପିରିଏନ୍ସ ଥିଲା କି ସମୁଦ୍ର ଆରତିଟା ଦେଖବାର୍, ମୁଇଁ କେଭେ ନାଇଁ ଦେଖିଥାଇନ। ତ ମୁଇଁ ପୁରା ସୁରୁନୁ ଯେତେବେଲୁ ଷ୍ଟାର୍ଟ ହେଲା, ହେତେବେଲୁ ପୁରା ଦେଖଲି, ପୁରା ଲାଷ୍ଟ ତକ୍ ଦେଖଲି, ବହୁତ ବଢ଼ିଆ ଲାଗଲା। ଆଉ ମୁଇଁ କହିଲି କି ଚାଲ, ଆଉ ଯେ ଯେନ୍ ମାନେ ନାଇଁ ବି ଦେଖିଥିବେ, ଜାନିଛନ୍, ନାଇଁ ଜାନିଥିବେ, ବହୁତ ଜନ୍ ଜାନି ବି ଥିବେ, ବହୁତ ଜନ୍ ମୁଇଁ ଯେନ୍ତା ନାଇଁ ଜାନିଥାଇ, ହେନ୍ତା ବହୁତ ଜନ୍ ନାଇଁ ବି ଜାନିଥିବେ। ତ ଇଟା ସନ୍ଧ୍ୟା ଟାଇମ୍ରେ ହେସି, ଯେନ୍ ମାନେ ଯିବେ ପୁରୀ ଜରୁର ଦେଖିବେ। ଆଉ ଇଟା ତାପରେ ଦେଖୁନ୍, ମାନେ ଦୁରୁ ପହେଲା ଆରତି କରସନ୍, ତାପରେ ଇଟା ଫିର୍ ପାସ୍କେ ନେଲେ, ଆମେ ବି ଥଣ୍ଡା କରି, ଯେନ୍ତା ଆମେ ଆରତି ଘରେ କଲେ ତାକେ ଥଣ୍ଡା କରସାଁ, ହେନ୍ତା ଥଣ୍ଡା କରି ନେଇଥିଲେ। ତାପରେ ଆନିକରି ସବକୁ ପୁରା ଲାଇନ୍ରେ ସେମାନେ ଆରତି ବି ଦେଇଥିଲେ। ଆଉ ଆମେ ମାନେ ଆରତି ନେଇଥିଲୁ, ପାନି ଝିଟିଥିଲେ, ଆଉ ବହୁତ ବଢ଼ିଆ ଲାଗଲା। ଫାର୍ଷ୍ଟ ଟାଇମ୍ ଦେଖିଲି, ବଢ଼ିଆ ଲାଗଲା। ତ ମୁଇଁ ଆଉ ହେଟା ବି ମୁଇଁ କହିଲି କି ଚାଲ ସବକେ ବତେଇ ଦେସି କହିଲି। ତାପରେ ହେଟା ଦେଖିକରି ଆଇଲୁ ଆମେ, ଆଉ ଖେଲନା ଫେଲନା ଇଟା ସବୁ ଦେଖୁଥିଲୁ, କାହିଁକି ଛୁଆମାନେ ଥିବେ ଆଉ ଖେଲନା ନି ଘିନବେ, ଏଟା ହେଇ ନି ପାରେ। ବାବୁ ଘିନଲା କେତେଟା ଖେଲନା, ଆଉ ତାପରେ ଚୁଡ଼ି ଚୁଡ଼ା ବି ମୁଇଁ ଗୁଡ଼ାଦୁ ଘିନିକରି ଆନଲି, କାହିଁକି ଘରେ ଫ୍ୟାମିଲି ଅଛନ୍, ସବକେ ଦେବାର୍କେ ପଡ଼ସି। ଆଉ ଏଇଟା ଇ ହରିଣଟା ମତେ ବହୁତ ଭଲ୍ ଲାଗଲା, ତ ମୁଇଁ ଇ ହରିଣଟା ବି ଘିନିକରି ଆନିଥିଲି। ଆଉ ଏଇ ଛୋଟ ଛୋଟ ଜଗନ୍ନାଥ ମନ୍ଦିର ମାନେ ଯେନ୍ ଅଛେ, ହେଥିରୁ ବି ଗୁଟେ ଆନଲି। କେତେ କ୍ୟୁଟ୍ କ୍ୟୁଟ୍ ଖେଲନା ମାନେ ଅଛେ ଦେଖୁନ୍, ମାନେ ହଜାର ହଜାର ଦୁକାନ ଅଛେ, ଯଦି ଜଣେ ଦିନେ ଥି ବୁଲବି କହେବା ବେଲେ ପୁରା ଥକି ଯିବା। ଆଉ ତାପରେ ଏଇଟା ଯେନ୍ ତୁର୍କୀ ଆଇସ୍କ୍ରିମ୍ କହେସନ୍, ସିଂ ବାବୁ କହିଲେ ଯା ଏଇଟା ଖା, ଲେକିନ୍ ଏତେ ମାନେ ନାଇଁ ବିଶ୍ୱାସ କରିପାରନ୍ ଆପଣ, ଧରି ହିଁ ନାଇଁ ପାରନ୍ ସେ ଆଇସ୍କ୍ରିମ୍ କେ, ଯେନ୍ ହିସାବ ଥି ସେମାନେ ପ୍ରାକ୍ଟିସ୍ ତାକର୍ ଶିଖିଥିସନ୍ ଯେ ମୁହଁ, କାନ୍, ନାକ୍ ସବୁଆଡ଼େ ଶଲା ଆଇସ୍କ୍ରିମ୍ ଲଗେଇ ଦେଇଥିଲା ନ, ପୁଛି ପୁଛି ଅଥା ହେଇଯାଉଥିଲି ମୁଇଁ। ଲେକିନ୍ ଏଛେନ୍ ରହ ରହ ବଏଲେ ବି ସେ ନାଇଁ ଅଟକୁଥାଇ, ଏନ୍ତା କିନ୍ଦ୍ରଉଥାଏ ତାର୍ ସେ ଷ୍ଟିକ୍ କେ ଯେ କାହିଁ ଧରି ପାରବେ ଆପଣ ଆଇସ୍କ୍ରିମ୍ ଯେ। ମାନେ ସେମାନଙ୍କର ଗୁଟେ ପ୍ରାକ୍ଟିସ୍ ଥିସି, ମାନେ ଶିଖିଥିସନ୍ ଆଉ କାଣା ସେଟା। ତାପରେ ଇଟା କହୁଥିଲା, ଧର ବଏଲା, ହାତ୍‌କେ ଧରିକରି ଘିଚ୍ଲା, ଆଉ ମୁଇଁ ଘାଏ ଧରଲେ ସେଟା ଫେର୍ ଉପର୍ ତଲ୍, ଉପର୍ ତଲ୍ କାଣା କରୁଥିଲା ଯେ ମୁଇଁ ତ କିଛି ବୁଝି ବି ନାଇଁ ପାରୁଥିଲି। ମୁଇଁ କହେଲି, ହେଇଗଲା ହେତ୍‌କି, ଆଉ ମତେ ଆଉ ଭକୁଆ ନାଇଁ ବନ, ଦେଇଦିଅ ମୋର୍ ଆଇସ୍କ୍ରିମ୍‌କେ କହେଲି। ବଏଲେ ଏଇଟା ଟିକେ ଡାନ୍ସ କର କହେଲା ମତେ। ବଏଲେ ଏଇଟା ଗୁଟେ ରାଉଣ୍ଡ କିନ୍ଦ୍ରିଲି, ଦେଖଲା ବେଲକେ ଦେଖ, ଦେଇ ଦଉଛେଁ ବଏଲା, ହେଟା ବି ନାଇଁ ଦେଇ ମତେ। ତାପରେ ଲାଷ୍ଟ ସେଇଟା ଫେର୍ ଦେଲା ଆଇସ୍କ୍ରିମ୍‌କେ ମତେ। ମୁଇଁ କହେଲି, ଠିକ୍ ଅଛେ। ଆଉ ଖାଲି ଆଇସ୍କ୍ରିମ୍ ଇ ଷ୍ଟାଇଲ୍ ଥି ଖୁଆବାର୍ ହିଁ ତାକର୍ ପଏସା ଆଏ, ଆଉ କିଛି ନାଇଁ। ଲାଷ୍ଟରେ ସବୁଆଡୁ ବୁଲି ବୁଲା କରି ମୁଇଁ କହେଲି, ଆଉ ଟିକେ ଯାଉଁ, ସି ବିଚ୍ ନେ ବସ୍ମା ଟିକେ କହେଲି, ଆଉ ଏଇଟା ମୁଇଁ ଆଇଲି। ଇ ଲହରା ମାନେ ଯେନ୍ ଆସୁଥିସିନ୍, ମତେ ଦେଖବାର୍‌କେ ବହୁତ ଭଲ୍ ଲାଗ୍‌ସି। ଆଉ ଏନ୍ତା କରି କରି ଆମର୍ ଫାର୍ଷ୍ଟ ଡେଟା ଗଲା ଏଠାନେ। ବହୁତ ଭଲ୍ ଲାଗଲା। ସବକରର୍ କାଏଁ କାଏଁ କାମ୍ ତ କାଏଁ କାଏଁ କାମ୍, ଆଉ ସମୁଦ୍ରର ଘାଏ ଉସ୍ତାନ୍ ନାଇଁ। ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଲହରା ମାନେ ଆସୁଥିସି। ତ ଏନ୍ତେ ହେଇକରି ଆମର୍ ଫାର୍ଷ୍ଟ ଡେଟା କଟଲା। ବାଏ ବାଏ, ନେକ୍ସଟ ବ୍ଲଗ୍ ଫିର୍ ବତାମି।